ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ମୁଇଁ ତ ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲରେ ଥିବେ ଆଉ ବହୁତ ଖୁସିରେ ବି ଥାନ୍। ଆଉ ଗୁଟେ ନୂଆ ଆଣ୍ଡ ଫ୍ରେଶ୍ ବ୍ଲଗ୍କେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ। ତ ସକାଲୁ ସକାଲୁ ଆମର ନାସ୍ତା ଚାଲିଥିଲା। ନାସ୍ତା ଖାଇ ସାରିଲା ପରେ ଆମେ ବାହାରି ପଡ଼ିଥିଲୁ ବୁଲି। ତ ବାବୁ ନାଇଁ ମାରଲା, ଆମ ଟ୍ରାକ୍ଟର ବସ୍ମୁ ବୋଇଲା, ତ ତାକେ ନେଇଥିଲି ଟିକେ ବୁଲେଇ। ତ ଆଜି ରବିବାର ଥିଲା, ମାର୍କେଟ ଯାଇଥିଲେ ଶାଶୁ ମା। ତ ଦେଖୁନ୍, ଶାଶୁ ମା ଆଇଲେ ବଜାରନୁ ଆଉ ବହୁତଟି ସାମାନ ଆଣିଥିଲେ। ଆଉ ଏଟା ମାଂସ ଆନିଛନ୍ ବେଲେ ମାଂସ ରାନ୍ଧବାର୍ ଲାଗି ମୁଇଁ ଏଟା ମସଲା ବାହାର କରିଥିଲି। ଏଟା ଦେଖୁନ୍ ସବୁ ସାମାନ। ଆଉ ଆଜି ବହୁତ ବଢ଼ିଆ ଥିଲା ମାର୍କେଟରେ ସାମାନ, ଆଉ ବଢ଼ିଆ ବଢ଼ିଆ ସାମାନ ବି ସବୁ ଫ୍ରେଶ୍ ଫ୍ରେଶ୍ ଆନିଥିଲେ। ଆଜିକା ତ ଦିନେ ଫ୍ରେଶ୍ ସାମାନ ଖାଇବାର୍ ଲାଗି ଏକା ମିଲସି। ତ ଦେଖୁନ୍, ଏଟା ପାତଲଘଣ୍ଟା ଖଟା କରବାର୍ ଲାଗି ଏଟା ମୁଇଁ ପାତଲଘଣ୍ଟା ବାହାର କରିଛେଁ। ଏଟା ଦେଖୁନ୍, ମାଂସକେ ବି ବସେଇ ନେଲିନ। ମାଂସକେ ଆଗରୁ ମସଲା ନ ଟିକେ କଷି ନେଇଛେଁ ଏଟା। ଆଉ ଭାଜି ଏଟା ତରକାରୀ ବନାମି, କଷି ନେଇକି ଏଇଥର କଲି। ଆଉ ଅଲଗା ଥର କିନି ମାଂସକେ ଟିକେ ଆଗରୁ ତେଲେ ଭାଜି ନେସି, ଏଇଥର ଏକେସାରି ଥରକେନ ସବୁ ଦେଇକରି କଷି ନେଇଛେଁ। ଏଇଟା ଦେଖୁନ୍, ଆଉ ମାଂସ ଅଧା ରଖି ନେଇଛେଁ, ଅଧା ରାନ୍ଧିଛେଁ। ଏଇଟା ଦେଖୁନ୍, ଶାଗ୍ ଟିକେ ବି କରମି ବୋଲି ଶାଗ୍ କି ଏଇଟା ଦେଖୁନ୍ କାଟି କୁଟାକେ ତାର୍ ମାନେ ରଖା ହେଇ ସାରିଲାନ। ଦେଖୁନ୍, ବେଡ୍ ବି ସଫା ନୁହେଁ କରେ, ତ ବେଡ୍କେ ଏଇଟା ପହଲା ସଫା କରମି ବୋଇଲି। ଆଉ ଏଇଟା ଦେଖୁନ୍, ସଫା ସୁତର ସବୁ କରି ସାରିଲିନ। ବାବୁମାନେ ଯାଇଛନ୍ ଖେଲି, ତ ସେମାନେ ଆଜି ରବିବାର ଛୁଟି, ଟ୍ୟୁସନ୍ନୁ ଆସଲେ ଆଉ ଖେଲି ଯାଇଛନ୍ ତାକର୍ ସାଙ୍ଗମାନକର୍ ସାଙ୍ଗେ। ତ ଏଇଟା ଆପଣମାନକୁ ମୁଇଁ ଟିକେ କାଣା ଗୁଟେ କହୁଥିଲି, ଇହାଦେ ମୋର୍ ମନେ ନାଇଁ ପଡ଼ବାର୍। ତ ଏଇଟା ବହୁତ ଦିନ ହେଲାନ ମୁଇଁ ଭିଡ଼ିଓ ତାର୍ ମାନେ ଘରର୍ ବ୍ଲଗ୍ଟା ନାଇଁ ଛାଡ଼ିଥାଇ, ତ ଆଜିକା ବ୍ଲଗ୍ଟା ଆପଣମାନଙ୍କ ସାଙ୍ଗେ ସେୟାର କରିଛେଁ ବୋଲି ଏଇଟା ମୁଇଁ ଆପଣମାନଙ୍କୁ କହୁଥିଲି। ତ ଏଇଟା ବହୁତ ଦିନ ହେଲାନ ମୁଇଁ ବ୍ଲଗ୍ ଏକା ସାଥେ ସେୟାର ନାଇଁ କରିଥାଇ, କାହିଁକିନା ମତେ ଭଲ୍ ନାଇଁ ଲାଗ୍ବା ଦେଖିକିରି। ଆଉ ମୋର୍ ଫେସ୍ଟା ଆପଣମାନେ ଜାନିପାରୁଥିବେ, ମୁଡ୍ ବହୁତ ପେନ୍ ହଉଛେ, ତ ହେଥିଲାଗି ମତେ ଭିଡ଼ିଓ ବନାବାଲା ଟିକେ ପସନ୍ଦ ନାଇଁ ଲାଗ୍ବା। କାହିଁ ହେଲା ଥଣ୍ଡା ହେଇଥିଲା କିନି ବ୍ଲଗ୍ ବନାବା ବେଲେ ଭଏସ୍ ଓଭର୍ ଦେଇ ନାଇଁ ହୁଏ। ତ ଫେର୍ ବି ସବୁ କେତେ ଦିନ ଆଉ ଏଇଟା କରମି ବୋଇଲି, ଆଉ ଆଜିକା ଟିକେ ଆପଣମାନଙ୍କ ସାଙ୍ଗେ ବ୍ଲଗ୍ଟା ସେୟାର କରସି ବୋଇଲି, ଆଉ ଆଜି ସେୟାର କରିଛେଁ। ତ ବାବୁମାନେ ଏଟା ଦାରୁ ତାକର୍ ଡ୍ରେସ୍ ପତର୍ ରବିବାର ଦିନ ଥିଲା, ସବୁ ସଫା କରବାକେ ପଡ଼ଲା। ତ ଦେଖୁନ୍, ବହୁତଟେ ସାରା ତାକର୍ ହ୍ୱାଇଟ୍ ପ୍ୟାଣ୍ଟ ସାର୍ଟ ଥିଲା, ସବୁ ଏଟା କଚା କୁଚି କଲି। ଏଟା ଦେଖୁନ୍, ଓଡ଼ିଆ ଗଷ୍ଟ ଗୁଟେ ଲୋକଟେ ବି ଘିନିଥିଲା ବେଲେ ଏଟା ତା ଦାଦା ଘିନଲେ ଆଉ ଫେର୍ ଜଗାଲୁ ଏଟା। ତ ବାବୁମାନେ ବଲ୍ ଫିଲ୍ଡକେ ଆଇଥିଲେ, ଆଉ ଏଟା କେତନି ବେଲ୍ ହେଲା ନା ଆସିଥାଇ ଘରକେ ବେଲେ ଆମେ 1:30 ବାଜି ଗଲାନ ବେଲି, ଆଉ ତାହାକୁ ଡାକିଗଲି। ଡାକି ଆସଲା ପରେ ସେମାନେ ଗଧା ଗୁଧି କଲେ, ଆଉ ତାହାରୁ ଦେଇଛେଁ ତାହାକୁ ଖାନା। ତ ଖଟା, ମାଂସ ଆଉ ଶାଗ୍ କରିଥିଲି। ତ ଏମାନେ ଖାଉଛନ୍ ଇହାଦେ ତିନି ଭାଇ। ତ ତାର୍ ବାପାକେ ବି ଦେଇନେମି, ତାର୍ ବାପାର୍ ଲାଗି ବି ବାଢ଼ି ନେଇଛେଁ। ଦେଖୁନ୍, ତାର୍ ବାପା ଖାଇବେ ଇହାଦେ ଭିତରେ। ତ ଆମେ ସମସ୍ତେ ତାପରେ ଖାଇସାରିଲା ତାରୁ ନେଇକେ ଆମେ ସମସ୍ତେ ବସିକରି ଖାଇସୁଁ। ଖାଇଲା ପରେ ଆଉ ଭିଡ଼ିଓ କିଛି ସୁଟ୍ ନାଇଁ କରି, ସନ୍ଧ୍ୟା ବେଲା ଟାଇମ୍, ବାବୁମାନେ ପଢ଼ୁଥିଲେ। ଆଉ ମୁଇଁ ହେଇ ଦିନ ଭିଡ଼ିଓ ଏଣ୍ଡ ନାଇଁ କରି କଣ୍ଟିନ୍ୟୁ କରିଥିଲି। ତ ସକାଲୁ ସକାଲୁ ମର୍ଣ୍ଣିଂ ଟାଇମ୍ରେ ଏଇଟା ମୁଇଁ ବନା ହେଇଥିଲା, ଆଲୁ ଚପ୍ ବନା ହେଇଥିଲା। ଏଇଟା ମୁଇଁ ବାବୁମାନେ ସ୍କୁଲ ଯିବେ ବୋଲି ଭାତ ଦାଇଲ ବସେଇ ସାରିଲିନ। ଆଉ ଏଇଟା ଦେଖୁନ୍, ବିମ୍ ଭାଜମି ବୋଲି ତାର କାଟିବାର୍ ଲାଗି ସବୁ ବାହାର କରିନ। ଏଇଟା କାଟି କୁଟା କରି ଭାଜି ନେମି, ଛୁଆମାନେ ଯିବେ ପଢ଼ି। ଆଜିକା ସୋମବାର ଥିଲା, ତ ଏ ଦିନର ଭିଡ଼ିଓରେ ଏଇଟା ଏକା ଜଏଣ୍ଟ କରି ନେଇଛେଁ, ଦୁହି ଭିଡ଼ିଓ ଦୁଇ ଏକ ଦିନେ ଦେଇ ନେଇଛେଁ। ତ ଏଇଟା ଦେଖୁନ୍, ଦାଇଲ ପୋଛିବାର୍ ଲାଗି ସବୁ ପାତଲଘଣ୍ଟା ଏଇଟା ସବୁ କାଟି ସାରିଲିନ। ଆଉ ଏଇଟା ଦେଖୁନ୍, ହେଇ ସାରିଲାନ ବିମ୍ ଭଜା, ଆଉ ସବୁ ଜିନିଷ୍ ମୋର୍ ରେଡ଼ି ହେଇ ସାରିଲାନ। ଛୁଆମାନେ ଯିବେ ସ୍କୁଲ ଇହାଦେ, ଦାଇଲ ଦୁଲା ବି ସବୁ ହେଲାନ। ତ ଫ୍ରେଣ୍ଡ ଦେଖୁନ୍, ବାବୁମାନେ ଏଇଟା ଗାଧିକରି ଆସଲେନ, ଆର ବନ ଦୁଇ ଜଣ ଗାଧିକରି ଆସଲେ, ଆଉ ତାରୁ ଏଇଟା ଦେଇଛେଁ ତାକୁ ଭାତ। ତ ସେମାନେ ଭାତ ଖାଇକରି ସ୍କୁଲ ଯିବେ, ତାକର୍ ଟିଫିନ୍ ଡବା ବି ମୁଇଁ ରେଡ଼ି କରି ସାରିଲିନ। ତ ତାହାକୁ ଏଇଟା ଭାତ ଦେଇଥିଲି, ମିଲମିକର ଭଜା, ସରି, ଏଇଟା ବିମ୍ସର ଭଜା ଦେଇଥିଲି, ଭାତ ଆଉ କାଲିର ରାତିର ମାଂସ ଥିଲା, ତ ସେମାନେ ଦୁଇ ଭାଇ ଖାଉଥିଲେ। ତାକର୍ ଡ୍ରେସ୍ ପତର ବି ସବୁ ସାଇଜ୍ କରି ଏଇଟା ରଖି ନେଇଥିଲା ନେଇକେ, ସେମାନେ ଦୁଇ ଜଣ ଖାଇସାରିଲେ ସାଙ୍ଗେ ସାଙ୍ଗେ ପିନ୍ଧିବେ ଆଉ ବାହାରି ପଡ଼ବେ ସ୍କୁଲ। ଦେଖୁନ୍, ବାହାରି ବି ପଡ଼ଲେନ ସ୍କୁଲ। ତ ଏଇଟା ଦେଖୁନ୍, ତାର୍ ସାଙ୍ଗମାନେ ବି ଆସଲେନ ଯିବାର୍ ଲାଗି ଇହାଦେ, ଲିପି ଆଉ ନେନା। ତ ଏମାନେ ଚାରି ଜଣ ଏକେ ସାରି ଗୁଟେ ବାଇକ୍ରେ ଏକା ଯାଏସନ୍। ତ ଏମାନେ ଦୁଇ ଭାଇ ଏଟା ରେଡ଼ି ହଉଛନ୍। ତ ତାର୍ ହେୟାର ଷ୍ଟାଇଲ୍ ବନା ତ କେତେବେଲେ ଏକା ନାଇଁ ସରେ, ତ ସେ ଘଣ୍ଟେ ଅଧା ଘଣ୍ଟା ପୁରାପୁରି ରାପି ହେସି। ତ ଆମେ ଏଟା ସମସ୍ତେ ବାହାରି ପଡ଼ଲୁ ବେଲେ ସେ ଭିତରେ ରାପି ହଉଥିସି। ତ ତାକର୍ ଟିଫିନ୍ ବ୍ୟାଗ୍ ଦେଖୁନ୍, ଏଟା ରେଡ଼ି କରି ସାରିଲିନ। ଏଟା ଦେଖୁନ୍, ବାହାରେ ଠିଆ ହେଇଛନ୍, ତାର୍ ଚାଚା ନୁହି ଆସନ୍ ତ ଯିବେ ଇହାଦେ ସ୍କୁଲ। ତାର୍ ବାପା ଆଜିକା ନେଇ ନାଇଁ ଛନ୍, କାହେଲା ଆମର୍ ଟ୍ରାକ୍ଟର ନେଇଛନ୍ ସେମାନେ, କା'ଣା ଗୁଟେ ଜୁତି ଯାଇଛେ ମତେ ଲାଗୁଛେ, ତ ସେମାନେ ଯାଇଛନ୍। ତ ଏଇଟା ସମସ୍ତେ ଠିଆ ହେଇଛନ୍, ତାର୍ ଚାଚା ହେଲେ ଇହାଦେ ସମସ୍ତେ ଯିବେ ସ୍କୁଲ। ତ ଇ ଆର ଇହାଦେ ବାହାରି କରି ଆସଲା, ଆଉ ଏଇଟା ଦେଖୁନ୍, ଆସି ବି ଗଲେନ ସେମାନେ। ଇହାଦେ ଚାରି ଜଣ ଏଠୁ ବସବେ ଆଉ ଯିବେ। ଇହାଦେ ସକାଳ ଟାଇମ୍ରେ ନେଇକେ ଛୁଆମାନେ ବହୁତେ ସମସ୍ତେ ପୁରା ସ୍କୁଲ ଯାଉଥିସନ୍। ଦେଖବାର୍ ଲାଗି ବାହାରକେ ବାହାରଲେ ବହୁତ ଭଲ୍ ଲାଗ୍ସି, କାଁ କରବ, ସକାଳ ଟାଇମ୍ ଏତେ ବ୍ୟସ୍ତ ଥିସି ଯେ ଆସି ଏକା ନାଇଁ ହୁଏ। ତ ଦେଖୁନ୍, ଛୁଆମାନେ ସମସ୍ତେ ଅଲଗା ଯେନ୍ ହାଇସ୍କୁଲ କଲେଜର ଛୁଆମାନେ ଏଟା ସମସ୍ତେ ଯାଉଛନ୍। ଇ ବାଟେ ଏକା ଯାଏସନ୍, ମେନ୍ ରାସ୍ତା ଇଆଡ଼ୁ ଅଛି, ଇଆଡ଼ୁ ଗାଁ ମାନେ ଅଛି କି ନା, ମେନ୍ ଚାଲି ଯାଏସନ୍, ଆପଣମାନଙ୍କୁ ଯେନ୍ ଦେଖେଇଛେଁ। ତ ଇଆଡ଼ୁ କରି ଏଟା ସମସ୍ତେ ଯାଏସନ୍। ତ ଇଆଡ଼ୁ ଗଲେ ମାନେ କି ରାସ୍ତା ଇଆଡ଼ୁ ସକାଳ ଟାଇମ୍ଟା ବହୁତ ଭିଡ଼ ଥିସି। ଇହାଦେ କିନି ଇ ଛୁଆମାନେ ପଲେଇ ଗଲେ ଘରଟା ପୁରା ଛିନା ହେଇଥିସି, ଆଉ ଯଦି ନାଇଁ ଥିବେ ବେଲେ କିନି ବହୁତ ତାର୍ ମାନେ ରଡ଼ା କିଲ୍ଲା ଘରେ ଚାଲିଥିସି। ଦେଖ, ସାନ ବାବୁର ସେ ବି ଯିମି ଯିମି ବୋଲିକି ସେ ବାଟେ ଠିଆ ହେଇଥିସି, ଆଉ ତାର୍ ଭାଇମାନଙ୍କୁ ସେମାନଙ୍କୁ ନେଇ ଛାଡ଼ବାର୍ ଲାଗି ବାଟ ତକ୍ ଯାଏସି ସବୁଦିନ। ତ ଦେଖୁନ୍, ଇହାଦେ ଅନ୍ନ କରୁଛେ ବାଏ ବାଏ, ସେ ଆମର ଗୁଜୁ ବି ବାଏ ବାଏ କରୁଛେ। ତ ଦେଖୁନ୍, ମାନେ ଗଲେ ଇହାଦେ ସ୍କୁଲ। ତ ଫ୍ରେଣ୍ଡ, ମୋର୍ ଗଧା ବଢ଼ା ସବୁ ସରଲା, ମତେ ଟିକେ ଭଲ୍ ନାଇଁ ଲାଗଲା, ମୁଇଁ ହସ୍ପିଟାଲ ଯିମି ଇହାଦେ। ତ ଯଦି ହସ୍ପିଟାଲ ଯିମି ବେଲେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରମି। ତ ଭିଡ଼ିଓଟା ମୁଇଁ କାଲିଠାନୁ ଏକା କଣ୍ଟିନ୍ୟୁ କରିଥିଲି, ଏଣ୍ଡ ନୁହେଁ କରନ୍ତେ। ତ ଇ ଭିଡ଼ିଓକେ ଏଣ୍ଡ କରିକିରି ଆଉ ଗୁଟେ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଇନୁ ଏକା ବ୍ଲଗ୍ଟା ମୁଇଁ ଏଣ୍ଡ କରମି ଫ୍ରେଣ୍ଡ। ଦେଖା ହେମା ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye, good night. ଇହାଦେ ନାସ୍ତା ପତର କରି କୁରା ନେମି, ଆଉ ତାହେଲେ ଦେଖୁନ୍ ବେଡ୍ ବୁଡା ସବୁ ସଫା କରମି, ଆଉ ଗୁଟେ ଭିଡ଼ିଓରେ ଏକା ଆପଣମାନେ ଦେଖିପାରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ସେତେବେଲେ ତକ୍ ଟାଟା, ବାଏ ବାଏ।